ହ୍ୟାଲୋ ଫ୍ରେଣ୍ଡସ୍, ଜୁହାର, ଜୟ ମା ସମଲେଇ, ଜୟ ଜଗନ୍ନାଥ। ଆଉ ଇଟା ଆମେ ବାହାରଲୁ ଗାଁକେ ଆମର୍। ମୁଇଁ ତ କହିଥିଲି ଆମକୁ ଗାଁ ଯିବାର ଅଛେ ବୋଲିକରି, ତ ଇଟା ଆମର୍ ଗାଁକେ, ଇଟା ଆମେ ବାହାରଲୁନ। ରେଡ଼ି ରୁଡ଼ା ହେଇକରି ତଲକେ ଉତିରଲୁ, ଏଟା ଯିବାର୍‌କେ ବାହାରଲୁ ଯେନ୍ତା। ଏଠାନୁ ହିଁ ଆଜିର ବ୍ଲଗ୍‌କେ ଷ୍ଟାର୍ଟ କରୁଛେଁ, ଆଜିର ଭିଡ଼ିଓକେ ଷ୍ଟାର୍ଟ କରୁଛେଁ। ତ ଚାଲୁନ୍ ଯିମା ଗାଁକେ ଆମର୍। ଆଉ ଏଇଟା ଗଲା ବେଲକେ ରାସ୍ତାରେ ଏଇଟା ଭିଡ଼ିଓ ଟିକେ କରିଦେଇଛେଁ। ଆଉ ନୂଆ ପୁରୁଣା ଯେତେ ମୋର୍ ଚ୍ୟାନେଲ୍‌ରେ ଯୁଡ଼ି ହେଇଛନ୍, ସମସ୍ତଙ୍କୁ ସୁଚି ସମ୍ବଲପୁରୀ ବ୍ଲଗ୍‌କେ ୱେଲକମ୍ କରୁଛେଁ। ଆଉ କେନ୍ତା ଅଛନ୍ ସମସ୍ତେ? ଭଲ୍ ଅଛନ୍ ତ? ଆମେ ବି ଭଲ୍ ଅଛୁଁ। ଆଉ ଗାଁରେ ଏଇଟା କାଲ୍‌କି ମୋର୍ ବହେନ୍ ଘରକେ ଯିବାର ଅଛେ, ସେନ ତାର୍ ଦିଅରର୍ ଘର୍ ଦେଖା ଅଛେ। ତ ସମସ୍ତେ ଏଇଟା କାଲିକେ ହେନ୍‌କେ ଯିମୁ ବେଲେ ଆଜି ଆଜ୍ଞାକୁ ଆଗଲପୁର ଟିକେ ଯିବାର ଥିଲା। ଆମର୍ ଗାଁ ତ କହିଥିଲି ଯେନ୍ତା ନୂଆପାଲି, ଆଉ ନୂଆପାଲି ଏଇଟା ଯାଉଛୁଁ ଆମେ। ଆଜ୍ଞାକୁ ଆଗଲପୁର ଟିକେ ଯିବାର ଅଛେ। ଆଗଲପୁର ଗାଁ ତ ସଭେ ଜାନିଥିବେ, ରୋତ୍ ଆଗଲପୁର। ତ ସେନ ତାକର୍ କେଁ କାମ୍ ଟିକେ ଅଛେ ବେଲେ ସନ୍ଧ୍ୟାକେ ସିଆଡ଼େ ଯିବେ ବେଲେ ହେଥିର୍ ଲାଗି ସକାଲୁ ଏଇଟା ବାହାରି ପଡ଼ଲୁନ ଆମେ ଯିବାର୍ ଲାଗି। ସକାଲୁ ବେଲେ ଫିର୍ ବି 12 ବାଜଲାନ। ଆଉ ପ୍ରିୟାଂଶୁ ତାର୍ ଟିଉସନ୍ ଥିଲା, ଟିଉସନ୍ କ୍ଲାସ୍ ସାରଲା, ଆଉ ଏଇଟା ଆମେ ବାହାରି କରି ଯାଉଛୁଁ। ଟିଉସନ୍ ସାରଲା, ଗଧା ପଧା ସାରଲୁ, ଆଉ ଟିଫିନ୍ ପତର୍ ଟିକେ ଟିକେ ଖାଇନେଲୁ, ଇଟଲି ଘିନି ଆନିଥିଲେ। ତ ଏଇଟା ଗଲା ବେଲେ ରାସ୍ତାରେ ଏଇଟା ସୁଟ୍ କରୁଛେ ମୁଇଁ, ଦେଖୁନ୍, ଭିଡ଼ିଓ ବନଉଛେ। ଇ ପାହାଡ଼ଟାକୁ ଦେଖବାର୍‌କେ ବହୁତ ବହୁତ ସୁନ୍ଦର ଲାଗୁଥିଲା। ଆଉ ଭୁଜି ଭୁଜା କରବାର୍ ଲାଗି ବି ବହୁତ ବଢ଼ିଆ ଜାଗା ଅଛେ, ପାଏନ୍‌ର ବି ସୁବିଧା ଅଛେ। ଇ ରାସ୍ତାଟା ହେଲା ବଲାଙ୍ଗୀରରୁ ଭରସୁଜା ଯିବାର ରାସ୍ତା ଏ, ମେନ୍ ରୋଡ୍ ନୁହେଁ। ବେଲେ ମେନ୍ ରୋଡ୍ ବେଲେ ସେ ଯେନ୍ ସମ୍ବଲପୁର ରୋଡ୍ ଯେନ୍ ବୋଲସନ୍, ସେ ରୋଡ୍ ନୁହେଁ ଏଇଟା। ବଲାଙ୍ଗୀରରୁ ଭରସୁଜା ପରେ ଖାଇଦେଲା ପରେ ଟିକେ ଥଣ୍ଡା ଲାଗଲା ବେଲେ ବାରିଆଡ଼େ ଖରା ଟିକେ ଟିକେ ହଉଥିଲା ବେଲେ ଇଟା ବାରିଆଡ଼େ ଆସିକରି ବସିଛେଁ। ବାରିଆଡ଼େ ତ ଆମର୍ ଦେଖେଇଥିଲି ମୁଇଁ, ଆଉ ଇଟା ପୁରା ବାରିଆଡ଼େ ଆସିକିନା ବସିଛେଁ, ପୁରା ଲାଷ୍ଟ ବାରିଆଡ଼େ ଯେନ୍ଟା ସେନ ଆସିକିନା ବସିଛେଁ। ଏଠାନେ ଶାଗ୍ ଗଛ ଗୁଚା ଜଗା ହେଇଛେ ବେଲେ ବଢ଼ିଆ ଲାଗୁଛେ ଟିକେ ଦେଖବାର୍‌କେ। ଶାଗ୍ ଗଛ୍ ନି ହେଇ ହୁଏ ତାଲି ବିହନ ପକା ହେଇଛେ ତାର୍। ଆଉ ଇଟା ବାପା ପାଏନ୍ ନେନ ଯେ ସେ ଶାଗ୍ ବାରି ଇଟା ପାଏନ୍ ଦଉଛନ୍। ଆଉ ମୁଇଁ ଇଟା ବସିଛେଁ, ବାକି ସିଆଡ଼େ ମା ଘରେ କାଁ କାଣା କରୁଛନ୍ ମୋର୍ ଶାଶ୍ ଘରେ। ବେଲେ ଇଟା ବାରିଆଡ଼େ ବସିଛେଁ ବେଲେ ବାରିଆଡ଼ଟା ଟିକେ ଭଲ୍ ଲାଗଲା ସିନ୍‌ଟାକ ବେଲେ ଇଟା ଆପଣମାନଙ୍କୁ ଟିକେ ଦେଖେଇଦେସି ବୋଲିକରି କହିଲି। ଆଉ ବାରିଆଡ଼କେ ଟିକେ ଦେଖେଇଦେଲି। ଆଉ ଇଟା ତାପରେ ଏଥର ଇଟା ଘଡ଼େ ଗଲା ଯେନ୍ତା, ଖାଇ ସାରିଥିନୁ ସାଙ୍ଗେ ସାଙ୍ଗେ ନେଇ ଯାଇ ଘଡ଼େ ଗଲା ଯେନ୍ତା, ଇଟା 2-2:30 ବାଜଲା ଯେନ୍ତା ଇଟା ଖେତ୍‌କେ ଟିକେ ଆମର୍ ଯାଉଛୁଁ ସମସ୍ତେ ବାହାରି କରି ରାସ୍ତାନୁ। ଆଉ ଇଟା ବାଟେ ଗଲା ବେଲର୍ ସିନ୍ ଆପଣମାନଙ୍କୁ ଦେଖେଇ ଦଉଛେଁ। ଇଟା ଆମର୍ ବନ୍ଧଫାଲ୍ ଏ, ବନ୍ଧଫାଲ୍‌କେ ଗଲା ବେଲକେ ଇ ରାସ୍ତାଟା ପଡ଼୍‌ସି। ଆର୍ ବନ୍ଧ ବୁନ୍ଧା ଦେଖି ସାରଲୁ ଯେନ୍ତା ଇଟା ଖେତ୍ ଆଡ଼େ ଯାଉଛୁଁ। ଖେତ୍ ବେଲେ ସେ ତ ଇହାଦେ ତ ଚାଷ୍ ଚୁଷା କିଛି ନାଇଁ ହେଇ, ମୁଡ଼ା ଯେନ୍ଟା କୁଡ଼ା ହେଇଛେ, ନୂଆ ମୁଡ଼ାଟି କୁଡ଼ା ହେଇଛେ ମାଛ୍ ଚାଷ୍ କରବାର୍ ଲାଗି। ମାଛ ପକା ନି ହୁଏ, ଖାଲି କୁଡ଼ା ହେଇଛେ। ବେଲେ ସେ ମୁଡ଼ା ନାଇଁ ଦେଖବାର୍ ତାଲି, ପାଖେ ଆଏନ, ହେଟା ବେଶୀ ଦୁରିଆ ବି ନାଇଁ ସେ। ଗାଡ଼ିରେ ଯିବାର୍ ଲାଗି କହିଲେ ଯେ ଚାଲି ଚାଲିକିନା ଯିମୁ ଆମେ ବୋଲିକରି କହିଲୁ। ଆର୍ ଏଇଟା ଚାଲି ଚାଲିକରି ସମସ୍ତେ ଯାକର୍ ଯାଉଛୁଁ, ଆଜ୍ଞା ବି ସାଙ୍ଗେ ଯାଉଛନ୍। ଆଉ ଏଇଟା ଯାଉଛୁଁ ମୁଡ଼ାକେ ଦେଖି ଆମେ। ଇଟା ମୁଡ଼ାକେ ଆସିକରି ପହଞ୍ଚିଲୁ। ଆଉ ଇଟା ଆମର୍ ସେ ମୁଡ଼ା ଏ, ଦେଖୁନ୍, ମୁଡ଼ାଟାକ କୁଡ଼ା ହେଇଛେ, ବଢ଼େଟେ ମୁଡ଼ା। ଆଉ ମୋବାଇଲରେ ଜାନି ପାରୁଥିବେ କି ନାଇଁ ଯେ କିଏ ଜାନେ। ଆଉ ବଡ଼ଟେ ମୁଡ଼ା କୁଡ଼ା ହେଇଛେ, ମୁଡ଼ା କୁଡ଼ା ହେଇଛେ, ବାକି ମାଛ୍ ଛଡ଼ା ନି ହେଇ ହୁଏ ତାଲି। ମାଛ୍ ଯେବେ ଛଡ଼ା ହେବା, ସିଓର ଆସିକରି ଫେର୍ ମୁଇଁ ଦେଖାମି। ଯେନ୍ତା ମାଛ୍ ଟିକେ ଟିକେ ବଡ଼୍ ହେଇଯିବେ, ସିଓର ଆପଣମାନଙ୍କୁ ଆସିକରି ମୁଇଁ ଫେର୍ ଦେଖାମି ଆମର୍ ମୁଡ଼ାର ମାଛ୍‌ଟା। ଆଉ ଇଟା ରାସ୍ତାରେ ଗଲା ବେଲର୍ ସିନ୍‌ଟେ, ଗଲା ବେଲକେ ବଢ଼ିଆ ଲାଗଲା। ଖଲାମାନଙ୍କୁ ଧାନ୍ ତ କଟା ହେଇଛେ, ଧାନ୍ ନାଇଁ ହେବାର୍ ତାଲି, ଇହାଦେ ନାଇଁ ଜଗାବାର୍ ତାଲି। ଆଉ ଧାନ୍ କଟା ହେଇଛେ ବେଲେ ଏଇଟା ଗଲା ବେଲକି ବାଟେ ଏଇଟା ସିନ୍ଟା ଦେଖେଇଦେଲି। ଆଉ ଏଇଟା ମୁଡ଼ା ଉପରେ ଆମେ ବସିଥିଲୁ, ଘାଏ ଅଥା ଲାଗଲା, ପହଞ୍ଚିଲା ପରେ ମୁଡ଼ା ଉପରେ ବସିଥିଲୁ ବେଲେ ସେନର୍ ଭିଡିଓଟେ ଏଇଟା କରିଦେଇଛେ ମୁଇଁ। ଆଉ ଏଇଟା ଆସ୍ଲା ବେଲକି ଆମର୍ ଜମି ପଡଲା, ଜମିନେ ଏଇଟା ମିର୍ଚା ଜଗା ହେଇଛେ। ଦେଖୁନ୍ ଆର୍ କେଡ଼େ ସୁନ୍ଦର ଦିଶୁଛେ, କେଡ଼େଟେ ଏରିଆ ମିର୍ଚା ଜଗା ହେଇଛେ। ତ ହେଟା ଟିକେ ଆପଣମାନଙ୍କୁ ଦେଖିନେସି ବୋଲିକରି କହେଲି। କୁବି ଜଗା ହେଇଥିଲା, କୁବି କୁଡ଼ି ଦେଇ ସାରଲିନ ବେଲେ ସେଟା ଦେଖେଇ ନାଇଁ ପାରଲି। ଏଇଟା ମିର୍ଚା ଏରିଆ କେଡ଼େଟେ କରାହେଇଛେ ଦେଖୁନ୍। ଆଉ ମନ୍ଦିରଟା ହେଲା ବନ୍ଧ ଫାଲକେ ଗଲା ବେଲକେ ପଡ଼ସି, ଆମର୍ ଜମି ଆଡ଼େ ଗଲା ବେଲେ ପଡ଼ସି ଶିବ ମନ୍ଦିରଟାକ। ଶିବ ମନ୍ଦିର ଏଇଟା, ଇନ ପାଖେ ପାଖେ ଚଣ୍ଡୀ ମନ୍ଦିର ବି ଅଛେ। ଆଉ ଗଲା ବେଲକେ ହେଟା ବାଟେ ପଡ଼ଲି ମନ୍ଦିରଟାକ ବେଲେ ମନ୍ଦିର ବି ଏଇଟା ଆପଣମାନଙ୍କୁ ଦେଖେଇ ନଉଛେ ଦେଖୁନ୍। ଗାଁନୁ ଟିକେ ସାଇଡ୍ ଆଡ଼େ ଟିକେ ପଡ଼ସି, ଗାଁରେ ଯେ ଗାଁରେ ଟିକେ ସାଇଡ୍ ଆଡ଼େ ପଡ଼ସି ଗଲା ବେଲକେ, ବନ୍ଧ ଫାଲକେ ଗଲା ବେଲକେ। ତ ବାଟେ ଆସ୍ଲା ବେଲେ ଏଇଟା ମୁଇଁ ମନ୍ଦିରଟା ଆପଣମାନଙ୍କୁ ଦେଖେଇଦେଲି। ହାତୀ ଯାତ୍ରା ଚାଲିଛେ ଦେଖୁନ୍ ଇଟା ଆମର୍ ଗାଁନୁ। ଆଉ କାଲିକା ଆସିଥିଲେ ଆମର୍ ଗାଁକେ କେତନି କେତେ ହାତୀ, ତ ଇଟା ମୋର୍ ଦେରେନ୍ ଭିଡିଓ କରିକି ରଖିଥିଲା ବେଲେ ହେଟା ଆପଣମାନଙ୍କୁ ଦେଖେଇ ଦଉଛେ। କାଲି ଇଟା ଆସିଥିଲେ ଆମର୍ ଗାଁକେ ହାତୀମାନେ କେତନି କେତେ, ଏତ୍କିଟେ ହାତୀ ବେଲେ ହାତୀ ଯାତ୍ରା ନି ବଲବେ କି ଆର୍ କାଁ ବଲବେ? ବେଲେ କେତନି କେତେ ହାତୀ ଆସିଥିଲେ କାଲ୍କା ଗାଁକେ, 40-50 ପଟ୍ଟି ହାତୀ। ଆଉ ଇଟା ତାହାକୁ ଭଗଉଛନ୍ ଗାଁନୁ ଯେ ସେଟା ଭିଡିଓ କରାହେଇଛେ, ଏଟା ଆପଣମାନଙ୍କୁ ଇଟା ଦେଖେଇ ଦଉଛେ। ଏଇ ପଡ଼ିଲା। ସନ୍ଧ୍ୟା ଟାଇମ୍ ହେଲା ଆଉ ସନ୍ଧ୍ୟାରେ ଆମେ ଏଇଟା ରୋତ୍ ଯାଇଥିଲୁ। ରୋତ୍ ଗାଁ ତ ସଭେ ଜାନିଛନ୍। ଆଉ ରୋତ୍ର ଜଗନ୍ନାଥ ମନ୍ଦିର୍ ଏଇଟା ଆପଣମାନଙ୍କୁ ଦେଖେଇ ଦଉଛେଁ। ବଢ଼ିଆଟେ ମନ୍ଦିର୍ ଏ ଏଇଟା। ଆଉ ଇନର୍ ମନ୍ଦିର୍ ବେଲେ ଜଗନ୍ନାଥ ମନ୍ଦିର୍ ପ୍ରସିଦ୍ଧ ଆନ୍ ରୋତ୍ର ଜଗନ୍ନାଥ ମନ୍ଦିର୍। ତ ଏଇଟା ରୋତ୍ର ଯାଇଥିଲୁ, ରୋତ୍ ଗାଁକେ, ତାକର୍ ସାଙ୍ଗ ଗୁଟେ ଅଛନ୍ ସେନ୍କେ, ବେଲେ ଏଇଟା ରୋତ୍ର ଜଗନ୍ନାଥ ମନ୍ଦିର୍ ଦର୍ଶନ କରିଦଉଛେଁ ଆପଣମାନଙ୍କୁ। ଟିକେ ଦେଖୁନ୍, ମନ୍ଦିରଟାକୁ କେତେ ସୁନ୍ଦର ହେଇଛେ ଆଉ ବହୁତ ବଢ଼ିଆ କାରୁକାର୍ଯ୍ୟ ହେଇଛେ। ଆଉ ରୋତ୍ରେ ଏଇଟା ଜଗନ୍ନାଥ ମହାପ୍ରଭୁଙ୍କୁ ପୂଜା କରାହଉଛେ। ତ ଇନ ରଥଯାତ୍ରା ବି ବହୁତ ବଡ଼ ଆକାରେ ହେସି ଆଉ ବହୁତ ଲୋକ୍ ବାକ୍ ହେସନ୍, ବହୁତ ମୀନା ବଜାର ବି ହେସି। ଆଉ ଦେଖୁନ୍, ମହାପ୍ରଭୁଙ୍କୁ ଟିକେ ଦର୍ଶନ କରିଦଉନ୍। ତାପରେ ଏଇଟା ଘରକେ ପଲେଇ ଆଇଲୁନ। ଘରକେ ଆସ୍ଲା ପରେ ଥଣ୍ଡା ଲାଗୁଥିଲା, ରାନ୍ଧି ରୁନ୍ଧା ସାରଲୁ, ଖାଇ ପିଇ ବି ସାରଲୁନ। ଆଉ ଥଣ୍ଡା ଲାଗୁଥିଲା ବେଲେ ଏଇଟା ଚୁଲିକେ ଯାଇକରି ଟିକେ ଚୁଇଲ୍ ତାପୁଛୁଁ, ନିଆଁ ଟିକେ ଜାଲି ଦେଇକରି। ଗାଁରେ ତ ହେନ୍ତି ଚୁଇଲ୍ ଜଲା ବେଲେ ରାନ୍ଧି ବାଢ଼ି ସାରଲୁ ଯେନ୍ତା ଏଇଟା ଚୁଇଲ୍ ଟିକେ ତାପି ନଉ ବୋଲିକରି କହିଲୁ। ଆଉ ଆଏଜ୍ ଟିକେ ଥଣ୍ଡା ଟିକେ କମିଛେ, କେନ୍ତା କି କାଣା ଯେ ଗାଁରେ ଟିକେ ବେଶୀ ଥଣ୍ଡା ଜନା ନାଇଁ ପଡ଼ବାର୍। ବେଲେ ହେଥିଲେ ଶାଲ୍ ସ୍ୱେଟର୍ କିଛି ଗୁଡ଼େଇ ଗୁଡ଼ା ନାଇଁ ହେନ, ଚୁଇଲ୍ ଜଲୁଥିଲା ବେଲେ ଚୁଇଲ୍ରେ ଟିକେ ତାପି ନେଲୁ ଆଉ ନିଆଁ ଟିକେ ତାପି ନେଲୁ ଏଇଟା। ଆଉ କେନ୍ତା ଲାଗଲା ଆଜିର ଭିଡିଓଟା? ଆମର୍ ଗାଁକେ ତ ଆଗରୁ ମୁଇଁ ଦେଖେଇଥିଲି। ଆଉ କେନ୍ତା ଲାଗଲା ଆଜିର ଭିଡିଓଟା, ମତେ ସିଓର କହେବେ, କମେଣ୍ଟ ବକ୍ସରେ ବତାବେ। ଯେନ୍ମାନେ ମୋର୍ ଚ୍ୟାନେଲ୍କେ ସବସ୍କ୍ରାଇବ୍ ନାଇଁ କରି, ସବସ୍କ୍ରାଇବ୍ କରିଦେବେ। ସବସ୍କ୍ରାଇବ୍ କରି ସାରଲା ପରେ ବେଲ୍ ଆଇକନ୍ ଯେନ୍ ଆଏବା, ବେଲ୍ ଆଇକନ୍ ପ୍ରେସ୍ କରିଦେବେ। ବେଲ୍ ଆଇକନ୍ ପ୍ରେସ୍ କରିଦେଲେ ଅଲ୍ ଅପସନ୍ ଆଏବା। ଅଲ୍ ଅପସନ୍କେ ଦବେଇ ଦେବେ ବେଲେ ମୋର୍ ସବୁ ନୂଆ ଭିଡିଓର ନୋଟିଫିକେସନ୍ ଆପଣମାନଙ୍କର ନିକେ ଯିବା। ତ ରହିଲି, ଜୟ ଜଗନ୍ନାଥ।